ପହଲା ବର୍ଷେ ଆରମ୍ଭ କରିଛେ ତ ଫେରାଲ ହେଇଗଲେ ବୋଲ। ନାଇଁ, ହଁ ସଖା। ଯା ପ୍ରଭୁ। ତ ସଖା, କାଣା ହେଇଛେ ଜାଣିଛ? ଦିନଟେ କାଣା ହେଇଛେ? ହାତରେ ତ ଯାଚୁ ଗରହସ୍ୟ ଆଜ୍ଞା କରିବା ଗାୟନ। ଆହା ଦିନେ ଶ୍ରୀରାମ ଆଜ୍ଞା ହୋ, ଏ ଗଲେ ସଉତ ଜୀବନ। ତ ସଖା, ଇଟା ତ୍ରେତୟା ଯୁଗର କଥାଟେ ଅଛେ, କାଣା ଅଛେ? ଆଗ ତ୍ରେତୟା ଯୁଗର କଥା, ଆଜ୍ଞା ହୋ କରିବା ଗାୟନ। ପିତା ସତ୍ୟ ପାଳି ସତେ, ଏ ରାମ ସତେ ଗଲେ ବନ। ଆହା ପଞ୍ଚବଟୀ ବନରେ ଯେ ଆର୍ କୁଡ଼ିଆ କରିନ। ଆର୍ ରହିଥିଲେ ଶ୍ରୀରାମ ହୋ, ଆହେ ସୁଜ୍ଞଜନ। ତ ସଖା, ଦିନଟେ କାଣା ହେଇଛେ? ପିତା ସତ୍ୟ ପାଳନ କରି ଯେତେବେଳେ ରାମଚନ୍ଦ୍ର ବନବାସ ପଲେଇ ଯାଇଛନ୍, ଏଇ ସମୟରେ ପଞ୍ଚବଟୀ କୁଡ଼ିଆରେ ଅଛନ୍, ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ସଖା, ଆଗ ଦଶାନନ ଆର୍ ପାପିଷ୍ଠ ଯେ, ଆର୍ ସେହି ରାବଣ ଯେ ସୀତାଙ୍କୁ ସତେ ଆଜ୍ଞା ଆର୍ ହରଣ କରି ସେ ଲଙ୍କାରେ ଯେ ରଖିଥିଲା ଆର୍ ଅତି ଯତ୍ନ କରି। ଆରେ ହେ ସୀତା, ହେ ସୀତା ବୋଲି ରାବଣ ନୀତି ଯେ ସଖା, ଯେତେବେଳେ ରାବଣ ତ ଚୁରେଇ ନେଇଛେ ସୀତାଙ୍କୁ, ଇ ସମୟରେ ରାମଚନ୍ଦ୍ର କାଣା କଲେ? କାଣା କଲେ ଆଜ୍ଞା? ହାୟ ସୀତା, ହାୟ ସୀତା ବୋଲି ବନେ ବୁଲୁଛନ୍। ହେଲେ ସଖା, ଆଗ କୈଳାସରେ ଆର୍ ମହାଦେବ ଆର୍ ଓଁକାର କହି, ଆରେ ବିଷ୍ଣୁଙ୍କ ନାମ ଲାଗି ସେ ଆର୍ ନୀତି ସେ ଶୋଇ। ଆଜ୍ଞା ପାର୍ବତୀ ଦିନେ ପଚାରିଲେ, ଆହୋ ମହାଦେବ, ଏ ତୁମଠାରୁ ବଡ଼ କିଏ ବୁଝାଇ ତ ଦେବ। ତ ସଖା, ଦିନଟେ କାଣା ହେଇଛେ କୈଳାସରେ? କାଣା ହେଇଛେ? ଦିନଟେ କୈଳାସରେ ମହାଦେବ କାଣା କରିଛନ୍, ସେଇ ଶଙ୍କର ଭଗବାନ। କାଣା କଲେ ଆଜ୍ଞା? ଶିବ କାଣା କଲେ? ହଁ। ଯେତେବେଳେ କି ଶୋଇଲା ସମୟରେ ବିଷ୍ଣୁଙ୍କ ନାମ ଉଚ୍ଚାରଣ କରିକି ସେମାନେ ଶୁଅନ୍। ଯେ ସବୁଦିନ ଶୋଏ, ଯେତେବେଳେ କି ଶୋଇଛନ୍, ପାର୍ବତୀ ପଚାରିଲେ, ହଁ, ହେ ମହାଦେବ, ତମରନୁ ବଡ଼ ଆର୍ କିଏ ଅଛେ ଯେ ସବୁଦିନ ତମେ ଖାଲି ବିଷ୍ଣୁଙ୍କର ନାମ ଉଚ୍ଚାରଣ କରି ଶୋଉଛ? ବିଷ୍ଣୁ କିଏ? ବିଷ୍ଣୁ ଗୋଟେ କିଏ ତମରନୁ ବଡ଼? ତମେ ତ ଅନ୍ତର୍ଯାମୀ, ତମେ ତ ତଥା ମୃତ୍ୟୁଞ୍ଜୟ। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ମାନେ ତମେ ଜଣେ କେ ମୃତ୍ୟୁ ହେଇଥିଲେ ବି ତାର ଜୀବନଟା ଦେଇକି ତମେ ବଞ୍ଚେଇ ପାରବ। ତମ ଠାନୁ ଆର୍ ବଡ଼ କିଏ ଅଛେ ବୋଇଲେ? ତମ ଠାନୁ ବଡ଼ ଆର୍ କିଏ ଅଛେ? ହଁ। ତ ସଖା, ସେତିକି ଶିବ କହିଦେଲେ, ମୋର ଡମରୁ କାଁ ବଜସନ୍ ପାର୍ବତୀ ଜାଣିଛ? ତାମ୍ବଡ଼, ତାମ୍ବଡ଼। ତାମ୍ବଡ଼, ତାମ୍ବଡ଼। ବୋଲେ ତାମ୍ବଡ଼, ତାମ୍ବଡ଼ ବୋଲେ ମନୁ ଆର୍ ବଇ ବଡ଼ କିଏ ଗୁଟେ ଥିବା। ତ ସଖା, ସେଇ ସମୟରେ ଶିବ କହିଲେ ଯେ ମନୁ ବିଷ୍ଣୁ ଏକା ବଡ଼। ବିଷ୍ଣୁ ଯେନ୍ଟା ବଡ଼। ତ ସଖା, ମନୁ ବିଷ୍ଣୁ ଏକା ବଡ଼, ଆର୍ ବିଷ୍ଣୁ ନୁ ବଡ଼ କେହେ ନାଇନ। ତ ସଖା, ଯେତେବେଳେ କି ବିଷ୍ଣୁ ମନୁ ବଡ଼ ବୋଲିକିରି କହିଲେ, ହେଲେ ତମର ବିଷ୍ଣୁ ଏହେଦେ ବର୍ତ୍ତମାନ କେନେ ଅଛନ୍ କହ ପ୍ରଭୁ? ମୋର ବିଷ୍ଣୁକେ ତମେ ଦେଖବ। ମୋର ବିଷ୍ଣୁକେ ଦେଖବା ଲାଗି ଚାହୁଁଛ କାଁ? ଯେତେବେଳେ କି ବିଷ୍ଣୁକେ ଦେଖବା ଲାଗି ଚାହୁଁଛ, ଯେତେବେଳେ କି ବୋଇଲେ, ସେଇ ଶଙ୍କର ଭଗବାନ ତ୍ରେତୟା ଯୁଗରେ ମୋର ବିଷ୍ଣୁ ରାମ ଅବତାର ହେଇକରି ସୀତାଙ୍କୁ ଖୋଜୁଛନ୍ ସେ ପଞ୍ଚବଟୀ ବନରେ। ଚାଲ ଦେଖେଇଦେମି ବୋଇଲେ। ବେଶ ବେ। ବାବୁରେ, ଆଗେ ଯେତେବେଳେ କି ପଞ୍ଚବଟୀ ବନକେ ଯେତେବେଳେ କି ବିଷ୍ଣୁକୁ, ସେଇ ରାମ ଅବତାର ଯେତେବେଳେ କି ବିଷ୍ଣୁ ସୀତାଙ୍କୁ ଖୋଜୁଛନ୍, ସେଇ ସମୟରେ ଶଙ୍କର ଭଗବାନ ଏବଂ ପାର୍ବତୀ ଉପସ୍ଥିତ ହେଲେ ସେଇ ବନରେ। ବେଶ, ବେଶ। ଯେ ପାର୍ବତୀ କାଣା କଲେ? କାଣା କଲେ? କେନ୍ତା ବିଷ୍ଣୁ ଯେ ମୁଇଁ ଟିକେ ଦେଖମି ର ବୋଇଲେ। ଦେଖମି ର ବୋଲଛନ୍। ପରୀକ୍ଷା କରମି। ହଁ। ନିଜର ମାହେଜିକେ ଦେଖ ତ, ରାବଣ ଚୁରେଇ ନେଇଛେ, ବିଷ୍ଣୁ ପରେ ସେ ଜଗତ କର୍ତ୍ତା, ସେ ବିଷ୍ଣୁ ପରେ ସୋ ନି ପାବି, ମାହେଜି, ମାହେଜି ବୋଲିକିରି ବନେ ବୁଲୁଛେ। କେନ୍ତା ବିଷ୍ଣୁ ଯେ ଟିକେ ଦେଖମି ବୋଇଲେ, ଆର୍ ନିଜେ ସୀତା ରୂପ ଧାରଣ କଲେ। କିଏ? ପାର୍ବତୀ। ପାର୍ବତୀ ନିଜେ ସୀତା ରୂପ ଧାରଣ କଲେ। ବେଶ, ବେଶ। ବାବରେ, ସୀତା ରୂପ ନିଜେ ଧାରଣ କଲେ, ଆର୍ କେନ୍ତା କଲେ? କେନ୍ତା କଲେ ଜାନଛ? କଲେ ଆଜ୍ଞା? ଆଗୋ ଲଟା ଉଘାଡ଼ରେ ଜାଗି ଗୋ ପାର୍ବତୀ ଲୁଚିଲେ। ଆହା ସୀତା ସୀତା ବୋଲି ରାମ ଆର୍ ସେଠାକୁ ଆସିଲେ। ଆର୍ ସୀତା ସୀତା ଆର୍ ବୋଲି ରାମ ରେ ସେଠାକୁ ଆସିଲେ। ଆହା ଦେଖି ପାର୍ବତୀ ଜାଗେ ଉଭା ସେ ହୋଇଲେ। ତ ସଖା, ଯେତେବେଲେ ସେଇ ଲଟା ଉହାଡ଼ ତଲେ ଲୁକିଛନ୍ ପାର୍ବତୀ, ସୀତା ରୂପ ଧାରଣ କରିକିରି, ରାମଚନ୍ଦ୍ର ସୀତା, ସୀତା ବୋଲେ ଯେତେବେଲେ ବୁଲି ବୁଲି ଆଉଛନ୍, ଖୁସ୍ କରି ବାହାରଲେ ପାର୍ବତୀ ଆର୍ ଠିଆ ଉଠଲେ। ଯେତେବେଲେ ଠିଆ ଉଠିଦେଲେ, ବାବୁରେ, ଆଗ ଠକନା ଆର୍ ମୁଡ଼ିଆ ଯେ ଆର୍ ମାରି ରାମଚନ୍ଦ୍ର। ଆଗୋ ମାତା ହୋଇ କିମ୍ପା ମତେ ଛଳନା କରିଲ। ଆଗୋ ମାତା ହୋଇ କିମ୍ପା ମତେ ଗୋ ଛଳନା କରିଲ। ତ ସଖା, ସେଇ ସମୟରେ ରାମଚନ୍ଦ୍ର, ସେ ପାର୍ବତୀ ତ ସୀତା ରୂପ ଧାରଣ କରିଛନ୍। ରାମଚନ୍ଦ୍ର ଜାନି ପାରଲେ ଇଟା ପାର୍ବତୀ ସୀତା ରୂପ ଧାରଣ କରିଛନ୍। ବାବୁରେ, ଢୋ କରି ମୁଡ଼ିଆଟେ ମାଇଲେ। ସେମାନେ କେନ୍ ରୂପରେ ଅଛନ୍? ସେମାନେ ସୀତା ରୂପରେ ଅଛନ୍। ସୀତା ରୂପରେ ଅଛନ୍। ଯଦି ରାମଚନ୍ଦ୍ର ମୁଡ଼ିଆ ମାଇଲେ ବେଲେ କାହାକେ ମୁଡ଼ିଆ ମାଇଲେ? ତାକର ମାହାଜିକେ। ତାକର ମାହାଜିକେ। ହଁ। ବାବୁରେ, ପଛେ କେନ ଗୋ ମା ମତେ ଛଳନା କରିକି ତମେ, ଯେନ୍ଟା କି ମୁଇଁ ଅଗ୍ରପୂଜିତ ବୋଲି ଭାବସି, ଯେନ୍ଟା କି ମୁଇଁ ମୋର ହୃଦୟରେ ରଖ୍ସି, ହଁ, ହଁ। ତାଙ୍କର ଆଶୀର୍ବାଦରେ, ତାଙ୍କର ଚଳା ପଥରେ ବା ତାଙ୍କର ଅନୁମତିରେ ମୁଇଁ କିଛି କାମ ନି କରେ। ଯେନ୍ କି ଶଙ୍କର ଭଗବାନ, ସେଇ ଭଗବାନଙ୍କର ତମେ ପତ୍ନୀ ହେଇକିରି ମତେ ଛଳନା କରୁଛ। କରୁଛ ବୋଇଲେ। ମା ଗୋ, ଇଟା ଭଲ୍ ନୁହେଁ ସେ ବୋଲିକି ଯେତେବେଳେ ମୁଡ଼ିଆ ମାଇଲେ କିଏ? ରାମଚନ୍ଦ୍ର। ହଁ, ହଁ। କେନ୍ ରୂପେ ଥିଲେ? ସୀତା ରୂପରେ ପାର୍ବତୀ ଥିଲେ। ବେଶ, ବେଶ। ବୋଇଲେ ନା ମାହାଜିକେ ମୁଡ଼ିଆ ମାଇଲେ କି ନି? ମାଇଲେ, ପୁରା ମାଇଲେ। ହେଁ? ମାରିଛନ୍। ତମେ କେତେବେଲେ ମାରବ? ମୁଇଁ ବି ମାରବି କାଲକେ। ଠିକ ଅଛି। ତ ସଖା, ସେଇ ସମୟରେ ପାର୍ବତୀକେ ମୁଡ଼ିଆ ମାରିଛନ୍ ରାମଚନ୍ଦ୍ର। ସୀତା ରୂପ ଧାରଣ କରିଥିଲେ ପାର୍ବତୀ ବୋଲିକରି ରାମଚନ୍ଦ୍ର ଜାଣି ପାରିଲେ ସେମାନେ ଅନ୍ତର୍ଯ୍ୟାମୀ ପୁରୁଷ। ସେନେ ପାର୍ବତୀ ପଚାରିଲେ, ପ୍ରଭୁ, ତୁମେ ତ ମତେ ଜାନି ପାରିଲ, ମୁଇଁ ସୀତା ରୂପ ଧାରଣ କରିକରି ତୁମର ପାଖକେ ଆନି ମତେ ପାର୍ବତୀ ବୋଲି ଜାନି ପାରିଲ। ଜାନି ପାରିଲ। ତୁମର ମାହାଜିକେ ଚୁରେଇ ନେଲା, ତୁମେ କେନ୍ତା କି ଶୁନି ପାରିଲ? ଜାନିଛେ ମା। ଲଙ୍କାପତି ରାବଣ ମୋର ମାହାଜିକେ ଚୁରେଇ ନେଇଛେ। ନେଇଛେ। ସୀତାକେ। ହଁ। ମୁଇଁ ଜାନିଛେ। ହେଲେ ଇ ସୃଷ୍ଟିକେ, ଇ ସୃଷ୍ଟିର ସୃଜନା ପାଇଁ ତଥା ଇ ସାରା ପୃଥିବୀକେ ଶିକ୍ଷା ଦେବାର ପାଇଁ ମୁଇଁ ଜାନିକରି ବି ନି ଜାନଲା ମେନ୍ତା ଅଭିନୟ କରୁଛେ। ବାବୁରେ, ସେଇ ସମୟରେ କାଣା ହେଇଛେ? ବଢେ କଥାଟେ ଘଟିଗଲା। କାଣା ରେ ବା? ଘଟି ନି ଯା କାଁ? କାଣା ଘଟିଛେ? ଯେତେବେଳେ ପାର୍ବତୀ ସୀତା ରୂପ ଧାରଣ କରି ରାମଚନ୍ଦ୍ର ପାଖକେ ପଲେଇ ଯାଇଛନ୍। ଏଁ? ହେଲେ ଶଙ୍କର ଭଗବାନ ନି ଆର୍ ପଚାରିଲେ ପାର୍ବତୀକେ। କେନ୍ତା? କେନ୍ତା ବୋଇଲେ? ହଁ। ଯଦି ସୀତା ରୂପ ଧାରଣ କରିଛନ୍ ବୋଇଲେ, ଶଙ୍କର ଭଗବାନ କାହାକେ ପିତୃ ବୋଲି ମାନୁଥିଲେ? ବେଶ, ବେଶ। ବିଷ୍ଣୁଙ୍କୁ। ହଁ। ବିଷ୍ଣୁଙ୍କର ପତ୍ନୀ କିଏ? ଆର୍ କିଏ? ଯଦି ରାମ ଅବତାର ହେଇଛନ୍ ସୀତା, ହଁ, ହଁ। ତୁମେ ମୋର ମା ହେଲ ବୋଇଲେ। ତାକର ମାହାଜିକେ ମୋର ମା ହେଲ ତୁମେ। ହେଲ ବୋଇଲେ। ମୋର ମନ୍ଦିରେ ସ୍ଥାନ ନାଇଁ ବୋଇଲେ। ହେତୁ ଲାଗି ପ୍ରତ୍ୟେକ ଶିବ ମନ୍ଦିରେ ଖାଲି ଶିବ ଲିଙ୍ଗ ଦେଖବ, ଆର୍ ଦେବରୀ ପଟରେ ମା ପାର୍ବତୀଙ୍କର ମନ୍ଦିର ଥିସି। ହଁ, ଚଣ୍ଡୀ ବୋଲିକେ, ଚଣ୍ଡୀ ନାମରେ ପୂଜା ପାଉଛନ୍। ତ ସଖା, ଆକେ ବାଲ୍ମୀକି ରାମାୟଣରେ ଆରେ ଏ କଥା ପ୍ରମାଣ। ଏ ବାଲ୍ମୀକି ରାମାୟଣରେ ଆରେ ଏ କଥା ପ୍ରମାଣ। ଆରେ ଯଦି ଅବିଶ୍ୱାସ ଅଛି, ଆରେ ଦେଖ ସୁଜ୍ଞଜନ। ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମଣ୍ଡନ, ଆରେ ଯମ ଭଗ୍ନୀକୁ ନେବି ଯେ ମୋହନ। ବ୍ରଜେନ୍ଦ୍ର ବିହାରୀ ବ୍ରହ୍ମଣ୍ଡନ, ଆରେ ଯମ ଭଗ୍ନୀକୁ ନେବି ଯେ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ, ଆହା ବଂଶୀ ଧରି ବସି କଦମ୍ବ ଡାଳେ। ଗୋପୀଙ୍କୁ ଦେଖିଲା ଯମୁନା କୂଳେ, ଯେଇ ବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମା ହୋଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ତ ସଖା, ଆଉ ଗୁଟେ ଆଜ୍ଞା ସୁନ୍ଦର ପ୍ରଶ୍ନରେ ପଚରେଛନ୍। ମୁଇଁ ଦୂତୀକେ ଟିକେ ଡାକ ଦେଲେ ଆର୍ କହେଲେ ଭଲ୍ ହେତା କାଁ ବୋଲଛେ। ନାଇଁ କି ନି? ତ ସଖା, ତ ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମୁଇଁ କେନ୍ତା କଲେ ପାଇପାରିମି ମୋର୍ ମାଇକେ, ସେଇ ଉପାୟ ଟିକେ ମତେ ବତ। ତମର ମାଇକେ ଦେଖିଲା ବେଲେ ତମର ମନ ଠିକ୍ ନାଇଁ ନ। ହଁ। କେନ୍ତା ପାମା ଯେ ସେ ଉପାୟ ବତାମି। ହଏ, ହଏ। ନମନ ନମ୍ର କଣ୍ଟାକ୍ଟ କର୍ମା, ଫୋନ କର୍ମା। କାଁ କର୍ମା ହୋ, ନାହେଲେ କେନ୍ତା କଣ୍ଟାକ୍ଟ କର୍ମା? ଏନ୍ ମଜା ବେଙ୍ଗ ଗୋଗଉଛନ୍ ଯେ କାଣା ହେଲେ ନମ୍ବର ଆନବ? ସଖା, ହଁ। ଆର୍ ଗୁଟେ ଉପାୟ ଅଛେ। କାଣା? ସେଇ ଆମର ଅର୍ଦ୍ଧାଙ୍ଗିନୀ ଦୂତୀ। କାର? ଆମର ଦୂତୀ ହୋ। ଏ ଗୋପପୁର ତ? ହଁ, ନି ଆସନ୍। ତେ ସଖା, ଆର୍ ଗୁଟେ କଥା, ଦୂତୀ ଆଏତେ ପରେ ଝକାଝକ ତାକର ଧାନ ଦୁଆ ଚାଲିଛେ। ହଁ। ପେଟା ପକେଇ ଦେଇଛନ୍ ପରେ ପେସରେ କରି କେତନି କେତେ ପେଟା ପକେଇଛନ୍। ହେଁ? ସକିଲି ସାଇଲେନ? ଉଠେଇଦେଲି। ହେଟା ତ ଅଁଟା ଯାଉଛେ ପରେ ଯଦି ଚାଲି ନି ପାରବା, ଏନ୍ତା କରି ଚାଲୁଛନ୍। ଆସବେ ତ? ଆସବେ, ନାଇଁ ଆସି ପାରଲେ ବି ସେ ହ୍ୟାଣ୍ଡିକ୍ୟାପ୍ ସାଇକେଲ ନାଇଁ ଆସେ, 30 ଚକିଆ। ହଁ, ହଁ। ହେତିକି ହେଲା। ବୋଲେ ଦୂତୀ କା ହ୍ୟାଣ୍ଡିକ୍ୟାପ୍ କା? ଯେ ସଖା, ଶୁନ ତ। ହଁ। ଦୂତୀକେ ନି ଡାକିକି ତମେ ଇ ଚାର୍ ପାଞ୍ଚ ପଦ ଯେନ୍ ଅଛ, କରି ପାରବ କା ମୋର୍ କାମ କେ? ଆମକୁ ତିନି ଜଣ ନି ଫସା। କାଁ ହେଲା ଯେ? ଆମେ ଇ କବାର କରି ନି ପାରୁ, ଆର୍ ଦରକାର ନି ତୋର ସେ ପଇସା ପତର। ଏ ଦିଦ୍ରିକେ ଡାକି ଦେ, ଯଦି ନାଇଁ ହେଲା ବେଲେ ବି ମୁଠେ ବଜେଇ ଦେବୁ। ଯେ ଶୁନ ତ, ହଁ। ଯେ ଦେଇକରି ବି କିଛି କିଛି ଲାଞ୍ଚ ଫାଞ୍ଚ ଚଲେଇ ପାରବ କାଁ? ହଁ, ଦିଅ, ସବକେ 20 20 ଦିଅ। ଅଚିନ୍ତା ଯିମୁ ନା। ଇ 20 20 ତମେ ଏତ୍କି ପର ଯିବ ପାରେ କି ଯେ ପିଟି ଆଇଛନ୍ ନି ବୋଲ? ନାଇଁ ହୋ। କିଏ ଜଣେ ଯିବ ବୋଲେ କହ। ଏମକୁ ଛାଡ଼ି ଦେଇଥିମି କପାବାରି। ହଁ। ଆର୍ ମୁଇଁ ଏକଲା ଯିମି। ନି ହୁଏ ତ ମୋର୍ ଦ୍ୱାରା ସିନେ। ବୋଲେ ମାର ଖୁଆବ ତମେ, ମୁଇଁ ଦୂତୀକେ ଡାକିଦେମି। ଆରେ ଯମୁନା କୂଳରେ ଦେଖିଛେ ଜନକେ ରେ, କେ ଦେବା ମତେ ଆନି। ଜାନୁଛେ ମନର କଥା। ତମେ ସଖା ମତେ ଡିଷ୍ଟର୍ବ କରସ ସବୁବେଲେ। ହଁ, ହଁ, ସଖା। ଆରେ ଯମୁନା କୂଳରେ ଦେଖିଛେ ଜନକେ, ଆଗ କେ ଦେବା ମତେ ଆନି। ସଖା, ଆଇବେ ତ? ଏନ୍ତା ବଦରେ ନି ଡାକ, ଶୁନ ତ, ଶୁନ, ଶୁନ, ଶୁନ। ଯେ ସଖା, ଦୂତୀକେ ଟିକେ ଭଡ ଭଡେ କି ଡାକ ଯେ ତଡ଼ବଡ଼େ କରି ଆଇବେ। ଭଡ ଭଡେ ଗୋଟେ ହବ ଯେ ଲଡ଼ବଡ଼େ କରି ଆସବେ। ହଏ, ହଏ। ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତୀ କା, ସତେ କା ରାଧାର ଚେହେରା। ସଖା, ମହା ମସିଲା ଲୋକଟେ ହୋ ତମେ। ହେଟା ବି ସତ୍ କଥା। ଯେ ସଖା, ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତୀ କା, ସତେ କା ରାଧାର ଚେହେରା। ଆର୍ ପାଗଲ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଗା ପହରା ଗୋ ଦୂତୀ କା, ହେଉଛେ ଜୁଗା ପହରା। ଆର୍ ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତୀ କା, ସତେ କା ରାଧାର ଚେହେରା। ଆରେ ପାଗଲ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଗା ପହରା ଗୋ ଦୂତୀ କା, ହେଉଛେ ଜୁଗା ପହରା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତୀ କା, ସତେ କା ରାଧାର ଚେହେରା। ପାଗଲ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଗା ପହରା ଗୋ ଦୂତୀ କା, ହେଉଛେ ଜୁଗା ପହରା। ଏ ତୁଇ ଯେନ ଦିନ ଦୂତୀ ଥାକ, ମୋର ମନ ମନି କରି ଗାଗ। ତୁଇ ଯେନ ଦିନ ଦୂତୀ ଥାକ, ମୋର ମନ ମନି କରି ଗାଗ। ରାଇକେ ବୁଝ କି କହେବୁ। ଏ ଦୂତିଆ ଗୋ, ରାଧି ଆଗୋ, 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 ରାଧା ମାଇକେ ଆନି ଦେବୁ। ଏ ଗେହ୍ଲି ଆଗୋ, ଏ ସୁନା ଆଗୋ, ଏ ରାନୀ ଆଗୋ, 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 ରାଧା ମାଇକେ ଆନି ଦେବୁ। ସଖା ହୋ, କ୍ଲିୟର କମା। ଏ ରାଧା ହେଲା ଜୀବ ଗୋ ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ଆରେ ଆମର ଦୁହି ଜନର ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲା ଜୀବ ଗୋ ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ଆରେ ଆମର ଦୁହି ଜନର ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ତୁଇ ଯେନ ଦିନ ଦୂତୀ ଥା ଗୋ, ମୋର ମନା ମନି କରିବା ଗୋ। ତୁଇ ଯେନ ଦିନ ଦୂତୀ ଥା ଗୋ, ମୋର ମନା ମନି କରିବା ଗୋ। ରାଇକା ବୁଝା କି କହିବୁ। ଏ ଦୂତୀ ଆଗୋ, ରାନୀ ଆଗୋ, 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 ରାଧା ମାଇକେ ଆନି ଦେବୁ। ଏ ଗେହ୍ଲି ଆଗୋ, ଏ ସୁନା ଆଗୋ, ଏ ରାନୀ ଆଗୋ, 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 ସପୁର ମହିକେ ଆନି ଦେବୁ। ସଖୀ, ଏ ସଖା, ସଖା, ସଖା। ମହା ମୁସ୍କିଲ ଲୋକ। ଛୁଆ ଲୋକ, ସଖୀ, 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 ସଖା। ତମେ ଗୁଁ କହୁଛ କି ଛୁଆ ଲୋକ? ଆରେ, ଛୁଆ ଲୋକ। ଆରେ ଦେଖ ତ, ମୋର୍ ମାଇକେ ଦେଖଲା ବେଲୁ ସଖା, ମୋର୍ ମନଟା ଠିକ୍ ନାଇଁ ନ। ସଭେ ମୋର୍ ଆଖି ସଖୀ ଭଳିଆ ଦିଶଛନ୍। ଏ, ଆମେ ତ ସଭେ ସଖୀ। ହେଟା ଛୁଆ ଧରି ସଖୀ। ଯେ ସଖୀ, ଏ ସଖା, ସଖା। ଏ, ବାଇ ମିଷ୍ଟେକ୍, ବାଇ ମିଷ୍ଟେକ୍। ହେସି, ହେସି, ଯେ ଏନ୍ତା କରି ଦୁତି ଘରେ ନାଇଁ ଆସନ୍ ଯେ କେନ୍ତା କରି ଡାକଲେ ଆସବେ? ହଁ, ହଁ। ରସେଇ, ଖସେଇ, ହସେଇ, ବସେଇ ଡାକମା। ଗୁଲଗୁଲା ସୁଲସୁଲା ହେଇକି ଡାକୁଛେ ଦୁତି ଘରେ, କାଁ କାମଟା ପଡଲା ଯେ ପିଲା ଡାକୁଛେ। ପୁରା ସୁଲସୁଲା, ପୁଲପୁଲା ହେଇକି ଡାକି ଦିଅ। ଇ ବା ହେଟା ଭାବି। ବା, ପୁରା ମନ ଧ୍ୟାନ କେ ପୁରା ପକେଇ ଦିଅ। ଗୁଲଗୁଲା ସୁଲସୁଲା ହେଇ ଡାକ। ହଁ। ଗୁଲଗୁଲା ଅର୍ଥ କାଣା ଜାଣିଛ? କାଣା ହୋ? ଗୁଲଗୁଲା ହେଲେ ମାନେ ଆଖିରୁ ଲହ ବାହାରସି। ଆଖିରୁ? ହଁ। ସୁଲସୁଲା ହେଲେ ସ୍ଲୋ ସ୍ଲୋ ବାହାରବା। Slow, slow. ହଁ। ଆର୍ ପୁଲପୁଲା ବଲା ପଲ, ପଲ, ପଲ ବା ଟୁଣକେ। ଟୁଣକେ ସେ ଲହ ନି ପଲେ। ଯେ ସଖା, କାଁ ହେଇ ଜାଣିଛ? ଆରେ ଯମୁନା କୂଳରେ ଦେଖିଛେ ଜନକେ, ଆରେ କିଏ ଦେବା ମତେ ଗାନି? ଆଜି ଯମୁନା କୂଳରେ ଦେଖିଛେ ଝନକେ, ଆର୍ କିଏ ଦେବା ମତେ ଗାନି? ଆମେ ନି। ଆଗୋ ରାନୀ। ନାଇଁ, ନାଇଁ, ତମର ନାଇଁ। ଆଗୋ ରାନୀ, ଇ ମୋର୍ ଗୁପର ଗୁମାନୀ, ତାର୍ ବିନା ଯମୁନା ନାଇଁ ବହନେ ରୁଚେ ଅରଣ ପାନି। ମାହାଜେ କୁଟେ ବୋଲା। କାଇଁ ଯେ କଲି ଯୁଗେ? ମାହାଜିର ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ନା ବୋ ଭାଇ? ଆର୍ ମନୁଷ୍ୟ ଲାଗି ଜୀବନ ନି ଯିବା। ମନୁଷ୍ୟ ଲାଗି କାହିଁ ଜୀବନ ଯିବା? କିଏ କହିଲା ନି ଯିବା? ସୁସାଇଡ ନି କରବା ତ ମାନେ। ସୁସାଇଡ କରିଦେ। ମୁଇଁ ନିସ୍ତର ପାଇବା। ନିସ୍ତର ପାଇବା। ହଁ, ହଁ। ହେ ପ୍ରଭୁ ଭଗବାନ। ତିନ୍ ତିନ୍ ଲାଗି ଯାଉଛେ ଜୀବନ, ତିନ୍ ତିନ୍। କେନ୍ କେନ୍ଟା? କେନ୍ କେନ୍ଟା? ହଁ। ମାହାଜି ଲାଗି ଗୁଟେ, ହଁ। ମନୁଷ୍ୟ ଲାଗି ଗୁଟେ, ଜମିର ଲାଗି ଗୁଟେ। ବୋଲେ ତୁମେ କେନ୍ କେନ୍ଟା ଯାଇଛ? ଯଦି ପିଲା ଟୁକେଲ ଲଭ୍ କରା କରି ହଉଥିବେ, ପିଲା ଛାଡ଼ିକି ଯଦି ପଲେଇ ଗଲା, ହଁ। ଟୁକେଲ ମରିଯିବା। ଆର୍ ଟୁକେଲ ଛାଡ଼ିକି ଯଦି ପଲେଇ ଗଲା, ପିଲା ଶୋଇକରି ସାଇଡ୍ ହେଇଦେବା। ବୋଲେ ସୁସାଇଡ। ସୁସାଇଡ। ସେ ନାଇଁ ବୁଝ, ସେ ଗୁରସ୍ ଜେନେରେସନ ସୁସାଇଡ କେ। ହଁ। ସୁସାଇଡ। ମୁଇଁ ଯେ ସେ ସୋସାଇଟି ଆମର ଗୁରୁ ଯେ ଯାସି ଆମର ଗୋପପୁର ହେନକେ ଯାଉଥି ଗାଁ। ମାନେ ଘାଇତ୍ରୀ ଫଟ ଆର୍ ଘାଇତ୍ରୀ ଫଟ। ସଖା, ଆରେ ଯମୁନା କୂଳରେ ଦେଖିଚା ଜନକେ, ଆର୍ କିଏ ଦେବା ମତେ ଆନି? କିଏ ଛାଇତେ? ଆଜି ଯମୁନା କୂଳରେ ଦେଖିଛେ ଜନକେ, କିଏ ଦେବା ମତେ ଆନି? ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଯମୁନା ନାଇଁ ଗୋ, ନାଇଁ ରୁଚେ ଅନନ ପାନି। ହେମକୁ କେନ୍ତା ଡାକତି ହୋ? ଦୂତୀ କରି କହୁଛେ। ହଁ, ହଁ। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଯମୁନା ନାଇଁ ଗୋ, ନାଇଁ ରୁଚେ ଅନନ ପାନି। ଆରେ ଯମୁନା କୂଳରେ ଦେଖିଛେ ଜନକେ, ଆର୍ କିଏ ଦେବା ମତେ ଆନି? ଆଜି ଯମୁନା କୂଳରେ ଦେଖିଛେ ଜନକେ, ଆର୍ କିଏ ଦେବା ମତେ ଆନି? ଆଗୋ ରାନୀ, ଗୁପର ଗୁମାନୀ, ତାର୍ ବିନା ଯମୁନା ନାଇଁ ଗୋ, ନାଇଁ ରୁଚେ ଅନନ ପାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଯମୁନା ନାଇଁ ଗୋ, ନାଇଁ ରୁଚେ ଅନନ ପାନି। ସଖା। ହଁ। ପହେଲା କେ ଯେ ମନ 50 ଟଙ୍କା ଦେଲେ ହୋ। ମାମୁଁ, ଭଞ୍ଜା ବୋଲ। ତ ସଖା, କାଣା ହେଇଛେ ଜାନଛ? କାଁ ହେଇଛେ? ଆରେ ଏଡ଼େ ସୁନ୍ଦର ଅଛେ। ଆରେ କେନ୍ ବିଧାତାରେ ଏଡ଼େ ସୁନ୍ଦର।